500 ଟଙ୍କାରେ ଶିଖୁଛନ୍ ପିଲା ଜିମ୍। ଝାରସୁଗୁଡ଼ା ବନ୍ଧବାହାଲ ଠାନେ ଏନ୍ତା ଦୃଶ୍ୟ ଦେଖବାର୍ ଲାଗି ମିଲିଛେ। ସବୁଥିରୁ କମ୍ ପଏସା, ସମସ୍ତଙ୍କୁ ସୁବିଧା ହେବା କହିକିରି ରାହୁଲ ଦିଗଲ ଆଜ୍ଞା ଖୋଲିଛନ୍ ଜିମ୍। ଇ ଜାଗାରେ ସମସ୍ତେ ଆସୁଛନ୍, ବନ୍ଧବାହାଲର ସବୁ ପିଲାମାନକେ ବହୁତ ସୁବିଧା ହଉଛେ। ବଡି ବିଲ୍ଡର ବନବାର୍ ଲାଗି କିଏ ହେଲେ ନି ଚାହେବା? ସମସ୍ତଙ୍କର ମନ ଥିସି କି ମୋର୍ ବି ବଡି ହଉ, ମୁଇଁ ବି ସୁନ୍ଦର ଦିସ୍ମି କହିକିରି ସମସ୍ତଙ୍କର ଆଶା ଥିସି। ତ ଆସୁନ୍ ବୁଝି ଜାନମା କାଣା କହୁଛନ୍ ବନ୍ଧବାହାଲର ରାହୁଲ ଦିଗଲ ଆଜ୍ଞା, ଇ ବାବଦରେ କାଣା କହେବାର୍ ଲାଗି ଚାହେବେ, କାଁ ହେଲା ଯେ ସେମାନେ ଜିମ୍ ଖୋଲଲେ, ଆଉ କାଁ ହେଲା ଯେ ସେମାନେ ସମସ୍ତଙ୍କରନୁ 500 ଟଙ୍କା ନଉଛନ୍। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ଜୁହାର ଆଜ୍ଞା, କାଣା କହେବାର୍ ଲାଗି ଚାହେବେ, ଆପଣ ଝାରସୁଗୁଡ଼ାରେ ସବୁଥିରୁ ବଡ଼ ଜିମ୍ ଆପଣଙ୍କର ଅଛେ। ଆଜ୍ଞା। ଆଉ ଇ ଜାଗାରେ ଧନୀ ହଉ କି ଗରିବ ହଉ, ସମସ୍ତଙ୍କୁ ସେମ୍ ଫେସିଲିଟି ମିଲୁଛେ ଆଉ କମ୍ ଦାମରେ ଆପଣମାନେ ଲୋକମାନଙ୍କୁ ଟ୍ରେନିଂ ଦଉଛନ୍। ଆଜ୍ଞା। ତ ସେଟା ଟିକେ ଆମକେ, ତାର ଉପରେ ଆମକେ ଟିକେ କହୁନ୍, କାଣା କହେବେ ତାର ବାବଦରେ? ଜୁହାର ମ୍ୟାଡ଼ାମ୍, ମୁଇଁ ରାହୁଲ ଡିଗଲ ଆଏ, ମୁଇଁ ବନ୍ଧବାହାଲ ନୁ ବିଲଙ୍ଗ କରସି, ଆଉ ଡାର୍କ କେଜ୍ ୟୁନିସେକ୍ସ ଫିଟନେସ୍ ଷ୍ଟୁଡ଼ିଓ ବନ୍ଧବାହାଲେ ଅଛେ। ତ ଇତାର ଲାଗି ଆମେ ବି ବହୁତ ଗର୍ବିତ ହଉଁ, କାଏଁ ଯେ କି ଝାରସୁଗୁଡ଼ା ନୁ ସବୁନୁ ବଡ଼ ଜିମ୍ ଡାର୍କ କେଜ୍ ଆଏ। ଆଉ ଆପଣ ଯେନ୍ତା କହିଲେ, ଅମୀର ହଉ କି ଗରିବ ହଉ, ଫିଟନେସ୍ ଡିସ୍କ୍ରିମିନେଟ୍ ନାଇଁ କରେ। ଅମୀର ହଉ କି ଗରିବ ହଉ, ଫିଟନେସ୍ ଡିସ୍କ୍ରିମିନେଟ୍ କେବେ ନାଇଁ କରି। ଆଉ ଫିଟନେସ୍ ସବକିର ଲାଗି ଅଛେ, fitness is for all. ତ ଖାଲି ହେତାର ଲାଗି ଗୁଟେ ଷ୍ଟେପ୍ ନିଆ ହେଇଛେ। ଆମର୍ ଜିମ୍ର ମେମ୍ବରସିପ୍ ଫିସ୍ ବହୁତ ହି ମିନିମାଲ୍ ଅଛେ, ତ ଯେନ୍ଟା କି BPL family ବି ଏଫୋର୍ଡ କରିପାରବା, ଆଉ ହାଇ କ୍ଲାସ୍ ଫ୍ୟାମିଲି ତ ଏଫୋର୍ଡ କରି ହିଁ ପାରବା। ତ ହେଥିର୍ ଲାଗି ଗୁଟେ ଷ୍ଟେପ୍ ନିଆ ହେଇଛେ, that's ଇଟ୍। ମୁଇଁ 500 ମନ୍ଥଲି ନଉଛେ ମ୍ୟାଡ଼ାମ୍, ମନ୍ଥଲି 500। ଆଜ୍ଞା, ଦୁଇଟା ଟ୍ରେନର୍ ଅଛନ୍ ଆମର୍। ମୋର୍ ମ୍ୟାଡ଼ାମ୍, କହେସନ୍ କି ଭଲ୍ କାମ୍ କଲେ, when there is a will, there is way. ତ ହେଥିର୍ ଲାଗି ମୁଇଁ କରି ଚାଲିଛେଁ, ମିଲି ଯାଉଛେ କେନ୍ଟା କେନ୍ ଭାଲୁ କିଛି ଆଡ଼ଜଷ୍ଟ ହେଇଯାଏସି ସବୁ ମାସ୍। କେନ୍ତା ଭାବଲେ ଆଜ୍ଞା କି ବନ୍ଧବାହାଲ, ଯେହେତୁ କି ଏଇଟା ଗୁଟେ ଛୋଟ ଏରିଆ କହିଲେ ଚଲେ, ଇ ଜାଗାରେ ଏତେ ଲୋକ୍ ବି ନିନ ଯେ ଇ ଜାଗା ନିକେ ଆସିକିରି ସେମାନେ ଜିମ୍ ଶିଖି ପାରବେ କି ସେମାନଙ୍କର ଇଚ୍ଛା ଶକ୍ତି ଥିବା, ଯେହେତୁ କି ଗରିବ ଲୋକ୍ ଦୁନିଆରେ ବହୁତ ହଉଛନ୍। ଆଜ୍ଞା। ସେମାନେ କେନ୍ତା ଚଲବେ, ସେତାର ଉପରେ ସେମାନେ ନିର୍ଭର କରସନ୍। କିନ୍ତୁ ଇ ଜାଗାରେ ଦେଖବାର୍ ଲାଗି ମିଲୁଛେ କି ଆପଣଙ୍କର ଏରିଆର ସବୁ ଛୁଆ ଇ ଜାଗା ନିକେ ଆସିକିରି ଜିମ୍ର ସୁବିଧା ପାଇପାରୁଛନ୍। ଆଜ୍ଞା। କାଣା କହେବେ? ମ୍ୟାଡ଼ାମ୍, କହେସନ୍ କି ଆମେ ସବକିର ଲାଗି ୱେଟ୍ କରୁଛୁଁ କି ଡେଭଲପମେଣ୍ଟ ଲାଗି କିଏ ଗୁଟେ ଫାର୍ଷ୍ଟ ଷ୍ଟେପ୍ ନଉ, why not ମି? ତ ମୁଇଁ ହିଁ ଡେଭଲପମେଣ୍ଟ ଲାଗି ଗୁଟେ ଫାର୍ଷ୍ଟ ଷ୍ଟେପ୍ ନେଲି, ଇ ଏରିଆର ଡେଭଲପମେଣ୍ଟ ଲାଗି। ବାସ୍, ହେତାର ପରେ ସବୁ ସବୁ ଆପେ ଆପେ ହେଇ ଚାଲଲା। ମ୍ୟାଡ଼ାମ୍, ମୋର ଆଡ଼ମିସନ୍ 300 ପ୍ଲସ୍ ଅଛନ୍। ଏଯେନ୍ ତକ୍ ତ ରେଜିଷ୍ଟର ଚେକ୍ ନି କରି, ଲେକିନ୍ 300 ପ୍ଲସ୍ ଅଛନ୍। ପ୍ରପରଲି ଜିମ୍ କରି ପାରୁଛନ୍, ତାଙ୍କର ଗୋଲ୍ସରେ ଫୋକସ୍ କରି ପାରୁଛନ୍ ୱିଥ୍ ମାଇ ଟ୍ରେନର୍ସ। ଟ୍ରେନର୍ ଫେସିଲିଟିଜ୍ ଅଛେ, ତାଙ୍କେ ଡାଏଟ୍ ଦିଆ ହଉଛେ, ସ୍ପେସିଫିକ୍ ଡାଏଟ୍ ଦିଆ ହଉଛେ। ଯେ ବି ପର୍ସନାଲ୍ ଟ୍ରେନିଂ ନଉଛେ, ହେତାକେ ପୁରା ଟେଲରାଇଜ୍ ଡାଏଟ୍ ଦିଆ ହଉଛେ, ଟେଲରାଇଜ୍ ୱାର୍କଆଉଟ୍ ଦିଆ ହଉଛେ। ଆଜ୍ଞା, ଆପଣ ନିଜକେ ଅଲଗା କେନ୍ତା ଭାବୁଛନ୍ ଜିମ୍ ମାଧ୍ୟମରେ? ଯେହେତୁ କି ସବୁ ଜିମ୍ ସେମ୍ ଅଛେ, କିନ୍ତୁ ଜାଗାଟା ସ୍ପେସ୍ ଟିକେ ବଡ଼ ଅଛେ। ଆଜ୍ଞା। ତାପରେ ଇ ଜାଗାରେ ସବୁ କିଛି ଲୋକମାନଙ୍କର ସୁବିଧା ରଖାଯାଇଛେ। ଆଜ୍ଞା। ତ ତାର ଉପରେ ଆମକେ ଟିକେ କହୁନ୍, ଯେନ୍ ମାନେ ଦେଖୁଛନ୍ ଆପଣ। ମ୍ୟାଡ଼ାମ୍, ମୋର୍ ଫାର୍ଷ୍ଟ ତ କୋରୋନା ରିଲେଟେଡ୍ କହେମି, ସାନିଟାଇଜେସନ୍। ମୋର୍ ଜିମ୍ରେ ବନ୍ଦ ରହୁ କି ଖୁଲା ରହୁ, ମୋର୍ ଜିମ୍ରେ ସାନିଟାଇଜେସନ୍ ଏନି ଆୱାର୍ ଚାଲସି। ମାନେ ୱିଦିନ୍, ମଝିରେ ଚାଲିଥିଲା, ଫେଜେସ୍ ୱାଇଜ୍ ଚାଲିଥିଲା, ତ ମୋର୍ ଏଭ୍ରି ଫେଜ୍ 2 ଆୱାର୍ସରେ ୱାନ୍ ଟାଇମ୍ ସାନିଟାଇଜେସନ୍ ହଉଥିଲା ମୋର୍। ଏଛେନ୍ ବି ଜିମ୍ ବନ୍ଦ ଅଛେ, ଲେକିନ୍ ସାନିଟାଇଜେସନ୍ ଚାଲିଛେ। ଆଉ ସାନିଟାଇଜେସନ୍ ତ ଅଲଗା ହେ, ପ୍ଲସ୍ ମୁଇଁ କ୍ଲିନ୍ ଟିକେ ରଖ୍ସି ଜିମ୍କେ। ଏଛେନ୍ ବି ମୋର୍ ଜିମ୍ ପୁରା କ୍ଲିନ୍ ଅଛେ। ଆଉ କୁଲର୍ସ ବଗେରା ତ ଅଛେ ହି ଥଣ୍ଡା ଲାଗି। Facilities, every kind of facility you will find here. ବସ୍ ଲୋକମାନକେ ଶିଖାବାର୍ ଲାଗି ଆମେ ଖୁଲିଛୁଁ। ତ ଲୋକମାନେ କେନ୍ତା ଶିଖିକିରି ଫିର୍ ଇ ଜାଗାକେ ୟୁଜ୍ କରିପାରବେ, ଆମର୍ ଜାଗା କେନ୍ତା ଡେଭଲପ୍ ହେଇପାରବା, ହେତାର୍ ଲାଗି ଗୁଟେ ଷ୍ଟେପ୍ ନିଆହେଇଛେ। କେନ୍ତା ଭାବଲେ ଆଜ୍ଞା କି ଆପଣକେ ଜିମ୍ ନ ଖୁଲବାର ଅଛେ? ଡେଭଲପ୍ କରବାର ଲାଗି ବହୁତେ ସାମାନ ଅଛେ କି ଦୁକାନ ଅଛେ, କିନ୍ତୁ ଆପଣ ଜିମ୍କେ ହିଁ ନିଜର ଏମ୍ ବନେଇକିରି କାଁ ହେଲା ଯେ? ମ୍ୟାଡ଼ାମ୍, କହେସନ୍ କି କଣ୍ଟ୍ରିର ଗୁଟେ ପିଲର ରହୁଛେ ୟୁଥ୍। ଯେହେତୁ ମୁଇଁ ବହୁତ ସାରା ୟୁଥ୍ ମାନକେ ଦେଖସି ଆଜିକା ଡେଟ୍ରେ, ବିଇଙ୍ଗ ଏ ୟୁଥ୍, କି ବହୁତ ୟୁଥ୍ ଡାଇଭର୍ଟ ହେଇଯାଏସନ୍, ଗୋଲ୍ସନୁ ଡାଇଭର୍ଟ ହେଇଯାଏସନ୍। ତ ମୁଇଁ ଭାବଲି କି at least put them in a single row ଆଉ ଫିଟ୍ ରଖିପାର ସବକେ। ତ କାଣା କି ଆଟଲିଷ୍ଟ ଡାଇଭର୍ଟ ନାଇଁ ହୁଅନ୍ ହେମାନେ, they'll stay focus to their goals. ତ ହେତାର୍ ଲାଗି ହିଁ ବସ୍ କରିଥିଲି ୟୁଥ୍ ସାଙ୍ଗେ ହିଁ ମିଶିକିରି। ତ ଆପଣ ଆମକେ ଟିକେ କହୁନ୍, କରୋନାର ପ୍ରଭାବ ଆପଣଙ୍କର ଉପରେ କେନ୍ତା ପଡ଼ିଛି? ମ୍ୟାଡ଼ାମ୍, ବହୁତ ବହୁତ ଜୋର ପଡ଼ିଛେ, ଅଣ୍ଟା ଭାଙ୍ଗିଛେ ଯେ କହେଲେ ଚଲେ। ଆଉ ଫାଇନାନ୍ସର ତ ବହୁତ ଇସ୍ୟୁ ହଉଛେ, ଟ୍ରେନର୍ସ ମାନକେ ଘରୁ ପଇସା ଦେବାର୍କେ ପଡୁଛେ, ମାନେ ସେଭିଙ୍ଗରୁ ପଇସା ଦେବାର୍କେ ପଡୁଛେ। ତ ନିଜେ ଖାଇବାର୍ ଲାଗି ଇ ଟାଇମ୍ରେ ପଇସା ନାଇଁନ, ଟ୍ରେନର୍ ମାନକେ ବି ପୁଷବାର୍ ପଡୁଛେ, ମେସିନ୍ର ମେଣ୍ଟେନାନ୍ସ ଅଛେ, ରେଣ୍ଟ ଅଛେ, EMI ଅଛେ, ବହୁତ ସାରା ବିଲ୍ ଅଛେ, ହେଟା ତ ଅଫ୍ ନି ହେଇ ଆଉ ସେଭିଙ୍ଗ ସରି ଚାଲିଛେ। ତ ଆଜ୍ଞା, ଯେହେତୁ କି ଏଟା କରୋନା ସମୟ, ଆଜ୍ଞା। 5 ବଜେ ତକ୍ ଜିମ୍ ଖୁଲା, ମାନେ ଖୁଲା ହେଲା, ଅନଲକ୍ ହେବା କି ନି ହୁଏ, ତା ଉପରେ କିଛି ଗ୍ୟାରେଣ୍ଟି ନାଇଁ। ଆଜ୍ଞା। ତ ଆପଣ କାଣା କହିବେ, ଯେହେତୁ କି ବଢ଼ବାର୍ ଲାଗି ଚାଲିଛେ ଲକଡାଉନ୍, ଯେହେତୁ କି 5 ବଜେ ତକ୍ ଖୁଲା ହଉ, କିନ୍ତୁ ଆପଣମାନଙ୍କର ଉପରେ ପ୍ରେସରାଇଜ୍ ପଡୁଛେ, ଯେହେତୁ କି ଆପଣମାନଙ୍କର ହିଁ ଜିମ୍ ହେଲା, ସେଲୁନ୍ ହେଲା, ବ୍ୟୁଟି ପାର୍ଲର ହେଲା, ସବୁ ବନ୍ଦ ରହିଲା। ତ କାଣା କହିବେ ତାର ଉପରେ? ମତେ ଲାଗୁଛେ କି ଗଭର୍ନମେଣ୍ଟକେ ଭାବବାର୍ କଥା, ଆଟଲିଷ୍ଟ ଯଦି ସବୁ ସେକ୍ଟର ବିଷୟରେ ଭାବୁଛନ୍, ତ ଫିଟନେସ୍ ବି ଗୁଟେ ଗ୍ରୋଇଂ ସେକ୍ଟର ଅଛେ ଏଛେନ୍ ରାଇଟ୍ now କଣ୍ଟ୍ରିରେ କହେବାର୍ କେ ଚଲେ। ଆଟଲିଷ୍ଟ ଯେନ୍ତା ରୁଲ୍ସ ରେଗୁଲେସନ୍ ମାର୍କେଟ ଲାଗି ବନୁଛେ, ଅଲଗା ସେକ୍ଟର ଲାଗି ବନୁଛେ, ତ ଫିଟନେସ୍ ଲାଗି ବି ଏନ୍ତା ଗୁଟେ ରୁଲ୍ ବନୁ। ଆଟଲିଷ୍ଟ ଯେନ୍ତା 50%ରେ ଆଜିକାଲି ଚାଲୁଛେ ସବୁ, ଟିଲ୍ 5, ତ ଏନ୍ତା ଆମର୍ ଲାଗି ବି କରିଦଉନ୍। ତ ଆଟଲିଷ୍ଟ କାଣା ଆମର୍ ୱାର୍କର ମାନକର୍ ପେଟ୍ ବି ଚଲବା। ଇଟା ଏନ୍ତା ଟାଇପ୍ର ହେଇଯାଉଛେ କି କାହାର ପେଟେ ଲାତ ମାରବାରଟା ହେଇଯାଉଛେ। ତ ଟିକେ ଅନବେରେବଲ୍ ହେଇଯାଉଛେ ସିଚୁଏସନ୍। ଏଛେନ୍ ଯେନ୍ କରୋନା ଚାଲିଛେ, ହେଟା ବି କରୋନାକେ ଫାଇଟ୍ କେନ୍ତା ବି କରୁଛନ୍, ହେମାନେ ହିଁ ଫାଇଟ୍ କରିପାରୁଛନ୍, ଯେନ୍ ମାନେ ଫିଟ୍ରେ ଅଛନ୍, ଯାକର୍ ଇମ୍ୟୁନିଟି ପାୱାର ପୁରା ଷ୍ଟ୍ରଙ୍ଗ ଅଛେ, ପ୍ଲସ୍ କନଫିଡେଣ୍ଟ ଲେଭେଲ୍ ଟିକେ ବେଶୀ ଅଛେ, ହାଇ ଅଛେ, ହେମାନେ ହିଁ ଫେସ୍ କରିପାରୁଛନ୍, ଏକ୍ସଟ୍ରା ଆଉ କେହି ନି କରିପାରବାର୍। ତ ହେତାର୍ ଲାଗି ଯଦି କିଏ ବି ଫିଟ୍ ଅଛେ, ମୁଇଁ ନି କହେବାର୍ ୱାର୍କଆଉଟ୍ କରବାର୍ ଲୋକ୍ କି ଖାଲି ଜିମିଂ କରବାର୍ ଲୋକ୍ ନି, ସୁଇମିଂ ହଉ, ସାଇକ୍ଲିଂ ହଉ, ୱାର୍କଆଉଟ୍ ହଉ, କିଛି ବି ହଉ, ଫିଟ୍ ରହେବାର୍ ମନୁଷ୍ ଯିଏ ଫିଟ୍ ଅଛେ, ହେମାନେ ହିଁ ଖାଲି ଷ୍ଟ୍ରଙ୍ଗ ଅଛନ୍ ଇମ୍ୟୁନିଲି, ଭିତରୁ ଇଣ୍ଟରନାଲି ଷ୍ଟ୍ରଙ୍ଗ ଅଛନ୍, ଆଉ ବାହାରେ କନଫିଡେନ୍ସ ବି ଅଛେ, ତ ଫାଇଟ୍ କରି ଯାଏସନ୍ କରୋନାକେ। ଆଉ ଜିମ୍କେ ବନ୍ଦ କରିକିରି ମଦ ଦୁକାନ ମାନେ, କାଉଣ୍ଟର୍ସ ମାନେ ଖୁଲା ଅଛେ, ତ that is wrong. ତ I will request government କି ଷ୍ଟେପ୍ ଆଉଟ୍ କରୁନ୍ ଆଉ ଜିମ୍ସ ମାନକେ ଜଲ୍ଦି ଖୁଲୁନ୍। ଇଟା ମେସେଜ୍ ଦେବାର୍ ଲାଗି ଚାହେମି କି ଯେନ୍ଟା ଆମେ ଜାନିଛୁଁ, ହେଟାକେ ଫ୍ଲୋ କରିଦଉନ୍। ଯେନ୍ଟା ବି ଆମେ ରଖିକିରି, ଷ୍ଟୋର୍ କରିକିରି ୱେଷ୍ଟ କରବାରଟା ମାନେ ମୂର୍ଖାମି ହେ। ଆଉ ଯଦି ପାସ୍ କରିଦେଲା ନଲେଜ୍ ହେଲା, ମନି ହେଲା, ଏଭ୍ରିଥିଙ୍ଗ, କିଛି ବି ହଉ, this is art of giving. ମାନେ ବେସିକାଲି କହେବାର୍କେ ହେଲେ this is art of giving. ଯେତେ ଦେବେ ହେତେ ମିଲବା, ଉପରୁ ହେତେ ଫ୍ଲୋ ହଉଥିବା। ତ ମୁଇଁ ତ ରିକ୍ୱେଷ୍ଟ କରମି, ଯେନ୍ତା ମୁଇଁ ଗୁଟେ ଜିମ୍ ଖୁଲିକିରି ମିନିମାଲ୍ ଫିଜ୍ ରଖିକିରି ଚଲଉଛେ ଜିମ୍କେ, ମୁଇଁ କହେମି ସୋସାଇଟିକେ କି ଯିଏ ବି ଏଲିଜିବଲ୍ ଅଛେ, ହେମାନକେ ରିକ୍ୱେଷ୍ଟ କରମି କି ହେମାନେ ବି ଏନ୍ତେ ହି କରୁନ୍ କିଛି କିଛି। ଯଦି ଆମେ ସବକେ ସମାନ ଦେଖମା, ତ ବୋଧେ ମତେ ଲାଗୁଛେ କି within a very short period ସୋସାଇଟିରେ ଆମର ମୁଇଁ ଗରିବ ନି ଦେଖିପାରୁଁ, ଆମେ ଗରିବ ନି ଦେଖିପାରୁଁ, ସବୁ ସମାନ ହେଇଯିବେ ଯଦି। ଆପଣମାନେ ଦେଖିଲେ ରାହୁଲ ଦିଗଲ ଆଜ୍ଞା କାଣା କହିଲେ। ସେମାନେ ସମସ୍ତଙ୍କୁ ଗୁଟେ କଥା କହିଲେ, ଯଦି ସେମାନେ ଯେନ୍ତା ଗୁଟେ ଗୋଡ଼ ଆଗାଡ଼େ ବଢ଼ାଲେ, ଲୋକମାନଙ୍କୁ ସେବା କରବାର୍ ଲାଗି ଜିମ୍ ଖୁଲଲେ, 500 ଟଙ୍କାରେ ଲୋକମାନଙ୍କୁ ଜିମ୍ର ସୁବିଧା ଦଉଛନ୍। ଯଦି ଲୋକମାନେ ଜିମ୍ ନି ଖୁଲିକରି ଅଲଗା କିଛି ହେଲେ ଲୋକମାନଙ୍କୁ ଯଦି ସୁବିଧା କରବେ ହେଲେ ଦୁନିଆରେ ଧନୀ ଗରିବ କହିକିରି କିଛି କଥା ହିଁ ନି ରହେ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଆପଣମାନକେ ଆମର ଭିଡ଼ିଓ କେନ୍ତା ଲାଗଲା, ଆପଣମାନେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଫେସବୁକ୍ରେ ଦେଖୁଥିଲେ ଲାଇକ୍ କରିଦେବେ, ସେୟାର କରିଦେବେ, ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ଏନ୍ତା ସବୁ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କର ନିକେ ପହଞ୍ଚୁଥିବା ଯଦି ଆପଣମାନେ ଦେଖୁଥିବେ ପହରା। ମୁଇଁ ଶିବାନୀ ଦେ, ଜୁହାର।